Hi friend, welcome to my Joso Roji cooking channel. ଆଜି ଆପଣମାନଙ୍କୁ ମୂଲା ଶାଗ୍ ରେସିପି ସେୟାର କରୁଛେଁ। ଯଦି ଭିଡ଼ିଓଟା ଭଲ୍ ଲାଗ୍ବା ହେଲେ ଲାଇକ୍ କରବେ। କେହି ଯଦି ମୋର୍ ଚ୍ୟାନେଲ୍ରେ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଇନେ ମୁଇଁ ସବୁ ମୂଲା ଶାଗ୍କେ ଛୋଟ୍ ଛୋଟ୍ କରିକିନା କାଟି ଦେଇଛେଁ ଆଉ ଗୁଟେ ଜାଗାରେ ରଖିଦେଇଛେଁ। ଦେଖୁନ୍, କେତେ ଫ୍ରେଶଟେ ମୂଲା ଶାଗ୍ଟା। ଇନେ କାଟିଦେଲି। ତାର୍ ପରେ ମୁଇଁ ଏଥି କାଟି ରଖିଥିଲି, ସେଥି ପାଏନ୍ ଦେଇ ଦଉଛେଁ। ତାକେ ଭଲ୍ କରିକିନା ଟିକେ ଧୁଇଦେବି। ମୁଇଁ ଦୁଇଥର୍ ଧୁଇ ଦଉଛେଁ ଶାଗ୍କେ। ଇନେ ଦୁଇଥର୍, ଏଟା ଆଉ ଥରେ ଧୁଇଦେଲି। ଧୁଇ କରିକିନା ଗୁଟେ ପ୍ଲେଟ୍ରେ, ଗୁଟେ ଜାଗାରେ ଦେଇ ଦଉଛେଁ ସବୁ ଶାଗ୍କେ। ଏବେ ଧୁଇ ଦେଲି ସବୁ ଶାଗ୍କେ। ଏବେ କଢ଼େଇଟା ଗରମ୍ ହେଇଗଲା। କିଛି ସୋରିଷ ତେଲ୍ ଦଉଛେଁ। ଏବେ ତେଲ୍ଟା ଗରମ୍ ହେଇଗଲା। ସୋରିଷ ଫୁଟନ୍, ଶୁଖା ଲଙ୍କା, ଲେସୁନ୍ ଦେଇକରି ଭାଜ୍ମା ଏଟାକେ। ଦେଖୁନ୍, ଲେସୁନ୍, ଶୁଖା ଲଙ୍କା ଦେଇକରି ଭାଜି ଦଉଛେଁ। ମୂଲା ଶାଗ୍ରେ ଲେସୁନ୍ ଆଉ ଶୁଖା ଲଙ୍କା ଦେଲେ ଭଲ୍ ଲାଗ୍ସି। ଶାଗ୍ଟା ବହୁତ୍ ଟେଷ୍ଟି ଲାଗ୍ସି। ଆପଣମାନେ ବି ଏନ୍ତା ରାନ୍ଧି କରି ଖାଇ ଦେଖିବେ। ଦେଖୁନ୍, ଏବେ ମୁଇଁ ଶାଗ୍ଟା ଦେଇଦେଲି। ଏ ଶାଗ୍ଟା ଦେଲି, ତାର୍ ପରେ ମୁଇଁ ଟମାଟର୍ ଦୁଇଟା ଆଉ ଲୁଣ 1 ଚାମଚ ଅଧା ଦେଲି। ଦେଇକରି ତାକେ ଭଲ୍ କରିକିନା ଟିକେ ଭାଜିଦେଲି। ଏବେ ଟିକେ ଭାଜି ହେଇଗଲା, ତାପରେ ଢାପନ୍ ଢାପି ଦଉଛେଁ 3 ମିନିଟ୍। ଏବେ 3 ମିନିଟ୍ ବାଦ୍ ଦେଖୁନ୍, କେନ୍ତା ପାଏନ୍ ବାହାରିଗଲା ଶାଗ୍ରେ। ଲୁଣ ଦେଲେ ପାଏନ୍ ବାହାରି ଯିସି। ତାର୍ ପରେ ଆଉ ଥରେ ଢାପିଦେବି, ଏନ୍ତା ସିଝିଯିବା ଶାଗ୍ଟା। ଆଉ ଥରେ 3-4 ମିନିଟ୍ ଢାପିଥିଲି। ତାର୍ ପରେ ଶାଗ୍ଟା ମୋର୍ ହେଇଗଲା, ମୂଲା ଶାଗ୍ ରେସିପି। ଦେଖୁନ୍, ଶାଗ୍ ମୋର୍ ରେଡ଼ି ହେଇଗଲା। ମୁଇଁ ଗ୍ୟାସ୍ ବନ୍ଦ କରିଦେଲି। ଏବେ ଗୁଟେ ଜାଗାରେ ଦେଇ ଦଉଛେଁ। ବାଏ।